ଆକାଶବାଣୀ ସମ୍ବଲପୁର, ଆଞ୍ଚଲିକ ଖବର ପଢୁଛନ୍ ଅତୀଶ କୁମାର ଶତପଥୀ। ଜୁହାର। ପହେଲା ମୁଖିଆ ଖବର। ରାଜ୍ୟେ 2027 ମସିହା ତକ୍ ସରକାର ତିଆର କରବେ 25 ଲାଖ ଲକ୍ଷପତି ଦିଦି, କହେଲେ ମୁଖ୍ୟମନ୍ତ୍ରୀ। ବିଧାନସଭାନୁ ଆଗତ ହେଲା ରାଜ୍ୟପାଳଙ୍କର ଅଭିଭାଷଣ ଉପରେ ଧନ୍ୟବାଦ ପ୍ରସ୍ତାବ। ରାଜ୍ୟେ ଖୁବ୍ ଜଲଦି ଗଠନ କରାଯିବା ନିଗମ, କମିଶନ ଆର୍ ଜିଲ୍ଲା ଯୋଜନା ବୋର୍ଡ। ପୁଲୱାମା ଶହୀଦ ଯବାନମାନକୁ ସାରା ଦେଶ ଜନାଲା ଶ୍ରଦ୍ଧାଞ୍ଜଳି ଆଉର୍ ଉଦଯାପିତ ହେଲା ଖଲିଆପାଲି ମାଘ ମେଲା। ଏଥର ପୂରା ଖବର। ଏସ୍ଏଚଜି ମହିଳାମାନଙ୍କର ଆର୍ଥିକ ବିକାଶ କରବାର୍ ଲାଗି ରାଜ୍ୟେ ଲକ୍ଷପତି ଦିଦି ଯୋଜନା କାର୍ଯ୍ୟକାରୀ ହଉଛେ। ଯୋଜନା ଥି ସରକାର 2027 ମସିହା ତକ୍ 25 ଲାଖ ଲକ୍ଷପତି ଦିଦି ତିଆର କରବାର୍ ଲକ୍ଷ୍ୟ ରଖିଛନ୍ ବୋଲି ମୁଖ୍ୟମନ୍ତ୍ରୀ ମୋହନ ଚରଣ ମାଝୀ କହିଛନ୍। ଆଜ୍ ବିଧାନସଭାନ ଉପରବେଲା ଗୃହ କାର୍ଯ୍ୟ ମୂଲ ହେଲା ଉତରୁ ମୁଖ୍ୟମନ୍ତ୍ରୀ ଗୁଟେ ବିବୃତ୍ତି ଥି ଲକ୍ଷପତି ଦିଦି ସହାୟିକା ନାଁ ଥି ଗୁଟେ ନୂଆ ଯୋଜନା ଘୋଷଣା କରିଛନ୍। ଇ ଯୋଜନା ଜରିଏ କମ୍ୟୁନିଟି ସପୋର୍ଟ ଷ୍ଟାଫ୍‌ମାନକର ପାରିଶ୍ରମିକ ବାବଦ ଟଙ୍କା ସରକାର ବହନ କରବେ ଆର୍ ଏଥିର୍ ଲାଗି ଗ୍ରାମ ପଞ୍ଚାୟତ ସ୍ତରୀୟ ସଂଘ ଜିପିଏଲ୍ଏଫ୍‌ମାନକୁ ଅନୁଦାନ ଦିଆଯିବା ବୋଲି ମୁଖ୍ୟମନ୍ତ୍ରୀ କହିଛନ୍। ଇଥି ରାଜ୍ୟର 62,000 ନୁ ଅଧିକା କମ୍ୟୁନିଟି ସପୋର୍ଟ ଷ୍ଟାଫ୍ ଲାଭ ପାଏବେ। ଏପ୍ରିଲ 2024 ନୁ ସେମାନେ ତାଙ୍କର ପାରିଶ୍ରମିକ ପାଏବେ ବୋଲି ମୁଖ୍ୟମନ୍ତ୍ରୀ କହିଛନ୍। 17 ନମ୍ବର ବିଧାନସଭା ବଜେଟ୍ ଅଧିବେଶନ ଆଜ୍ 2 ନମ୍ବର ଦିନେ ସକାଲ ବେଲା ଗୃହନ ଜବର କିର୍ଲାଗଗା ହେଇଥିଲା। ଗୃହ କାମ ମୂଲ ହଉନସାର ରାଜ୍ୟର ଆଇନ ଶୃଙ୍ଖଳା ପରିସ୍ଥିତି ଆର୍ ଚାଷୀମାନକର ସମସ୍ୟାକେ ନେଇକରି ବିରୋଧୀ ବିଜେଡି ଆର୍ କଂଗ୍ରେସର ସଦସ୍ୟମାନେ ଗୃହର ମଝାକେ ଆସିକରି ହୋହାଲ୍ଲା କରିଥିଲେ। 5 ମିନିଟ୍ ଉତରୁ ବାଚସ୍ପତି ସୁରମା ପାଢ଼ୀ ଗୃହକେ ମଇଦାନର 12 ବଜେ ତକ୍ ମୁଲତବୀ ରଖିଥିଲେ। ଫେର୍ ଘାଏ ଗୃହ କାର୍ଯ୍ୟ ମୂଲ ହେବାର ଉତରୁ ସମାନ ତିଥି ଦେଖା ଦେବାର୍ନୁ ବାଚସ୍ପତି ଫେର୍ ଗୃହକେ 4 ବଜେ ତକ୍ ମୁଲତବୀ ରଖିଥିଲେ। ଉପରବେଲା ଗୃହ କାର୍ଯ୍ୟ ସ୍ୱାଭାବିକ ରହିଥିଲା। ମୁଖ୍ୟମନ୍ତ୍ରୀ ମୋହନ ଚରଣ ମାଝୀ ଗୃହନ ବିବୃତ୍ତି ରଖବାର ଉତରୁ ରାଜ୍ୟପାଳଙ୍କର ଅଭିଭାଷଣ ଉପରେ ସରକାରୀ ଦଲର ମୁଖ୍ୟ ସଚେତକ ସରୋଜ ପ୍ରଧାନ ଧନ୍ୟବାଦ ପ୍ରସ୍ତାବ ଆଗତ କରିଥିଲେ। ଇତାର ଉତରୁ ବାଚସ୍ପତି ସୁରମା ପାଢ଼ୀ ଆବାକାଲ ସକାଲର 10:30 ବଜେ ତକ୍ ଗୃହକେ ମୁଲତବୀ ରଖିଥିଲେ। ରାଜ୍ୟର ଭିନ୍ ଭିନ୍ ନିଗମ, ବୋର୍ଡ, କମିଶନ ଆର୍ ଜିଲ୍ଲା ଯୋଜନା ବୋର୍ଡର ନିଯୁକ୍ତି ଖୁବ୍ ଜଲଦି କରାଯିବା ବୋଲି ରାଜସ୍ୱ ମନ୍ତ୍ରୀ ସୁରେଶ ପୂଜାରୀ କହିଛନ୍। ରାଜ୍ୟ ବିଜେପି କାର୍ଯ୍ୟାଳୟ ଠାନେ ଆଜ୍ ସଞ୍ଜବେଲେ ଦଲର କୋର୍ କମିଟି ବୈଠକ ବାବଦେ ସୂଚନା ଦେଇକରି ମନ୍ତ୍ରୀ ଶ୍ରୀ ପୂଜାରୀ କହିଛନ୍, ବୋର୍ଡମାନକର ନିଯୁକ୍ତି ଲାଗି ଇ ମାସର ଶେଷ ତକ୍ ପ୍ରକ୍ରିୟା ଶେଷ ହେବା। ଇତାର ସହିତେ ସାଙ୍ଗଠନିକ ନିର୍ବାଚନ, ରାଜ୍ୟ ସଭାପତି ଚୟନ ଭିଲ୍ ତୁର୍ତ୍ତି କରାଯିବା ବୋଲି ବୈଠକ ଥି ନିଷ୍ପତ୍ତି ହେଇଛେ। ସେନ୍ତା ବୈଠକ ଥି ରାଜ୍ୟ ସରକାରଙ୍କର 8 ମାସର ଶାସନ ବାବଦେ ଆଲୋଚନା କରାଯାଇଥିଲା ବୋଲି ଶ୍ରୀ ପୂଜାରୀ କହିଛନ୍। ବିଜେପି ରାଷ୍ଟ୍ରୀୟ ସାଧାରଣ ସମ୍ପାଦକ ତରୁଣ ଚୁଗ୍‌ଙ୍କର ଉପସ୍ଥିତି ଥି ହୋଇଥିବାର ବୈଠକ ଥି ମୁଖ୍ୟମନ୍ତ୍ରୀ ମୋହନ ଚରଣ ମାଝୀ, ବିଜେପି ରାଜ୍ୟ ସଭାପତି ମନମୋହନ ସାମଲ, ରାଜ୍ୟ ପ୍ରଭାରୀ ବିଜୟ ପାଲ ସିଂ ତୋମାର, ଦୁହି ଉପମୁଖ୍ୟମନ୍ତ୍ରୀ, ରାଷ୍ଟ୍ରୀୟ ଉପାଧ୍ୟକ୍ଷ ଆର୍ ଭିନ୍ ଭିନ୍ ନେତା ଯୋଗ ଦେଇଥିଲେ। ରାଜ୍ୟର 17ଟା ବିଶ୍ୱବିଦ୍ୟାଳୟନ ଇହାଦେ 1307ଟା ଅଧ୍ୟାପକ ପଦବୀ ଖାଲି ପଡ଼ିଛେ ବୋଲି ଉଚ୍ଚଶିକ୍ଷା ମନ୍ତ୍ରୀ ସୂର୍ଯ୍ୟବଂଶୀ ସୂରଜ କହିଛନ୍। ଆଜ୍ ବିଧାନସଭାନ ବିଧାୟକ ଅରବିନ୍ଦ ମହାପାତ୍ରଙ୍କର ପ୍ରଶ୍ନର ଉତ୍ତର ଥି ମନ୍ତ୍ରୀ ଶ୍ରୀ ସୂରଜ କହିଛନ୍, ରେଭେନ୍ସାନ 157, ଉତ୍କଳ ବିଶ୍ୱବିଦ୍ୟାଳୟନ 136ଟା ଅଧ୍ୟାପକ ପଦବୀ ଖାଲି ରହିଛେ। 17ଟା ବିଶ୍ୱବିଦ୍ୟାଳୟନ ପାଠପଢ଼ାର ଲାଗି 963 ଜଣ ଅତିଥି ଅଧ୍ୟାପକଙ୍କୁ ନିଯୁକ୍ତି କରାଯାଇଛେ ବୋଲି ମନ୍ତ୍ରୀ କହିଛନ୍। ରାଜ୍ୟର ବିଦ୍ୟାଳୟମାନକେ 2024-25 ଆର୍ଥିକ ବଛରେ ଛାତ୍ରୀମାନକର ଲାଗି 724ଟା ଶୌଚାଳୟ ନିର୍ମାଣ ଲାଗି ପଦକ୍ଷେପ ନିଆଯାଇଛେ ବୋଲି ବିଦ୍ୟାଳୟ ଗଣଶିକ୍ଷା ମନ୍ତ୍ରୀ ନିତ୍ୟାନନ୍ଦ ଗଣ୍ଡ କହିଛନ୍। ଆଜ୍ ବିଧାନସଭାନ ଗୁଟେ ଲିଖିତ ପ୍ରଶ୍ନର ଉତ୍ତର ଦେଇକରି ଶ୍ରୀ ଗଣ୍ଡ କହିଛନ୍, 412ଟା ପ୍ରାଥମିକ ଆର୍ 115ଟା ଉଚ୍ଚ ପ୍ରାଥମିକ ବିଦ୍ୟାଳୟନ ଛାତ୍ରୀମାନକର ଲାଗି ଶୌଚାଳୟ ନାଇଁନ। ବିଭାଗ ତରଫୁ ବିଦ୍ୟାଳୟମାନକେ ଶୌଚାଳୟ ନିର୍ମାଣ ଲାଗି ପଦକ୍ଷେପ ନିଆଯାଇଛେ ବୋଲି ମନ୍ତ୍ରୀ ଶ୍ରୀ ଗଣ୍ଡ କହିଛନ୍। ଭୁବନେଶ୍ୱର ବରମୁଣ୍ଡା ବିଜୁ ପଟ୍ଟନାୟକ ପଡ଼ିଆଠାନେ ଆଏଜ୍ଠାନୁ ରାଜ୍ୟସ୍ତରୀୟ ମତ୍ସ୍ୟ ପ୍ରାଣୀ ସମାବେଶ ଉଦ୍ଘାଟିତ ହେଇଛେ। ସମ୍ମିଳନୀ ଥି ଯୋଗ ଦେଇକରି ବିଭାଗୀୟ ମନ୍ତ୍ରୀ ଗୋକୁଳାନନ୍ଦ ମଲ୍ଲିକ କହିଛନ୍, ରାଜ୍ୟ ସରକାର ଚାଷୀମାନକର ବିକାଶ ଲାଗି ଭିନ୍ ଭିନ୍ ପଦକ୍ଷେପ ନଉଛନ୍। ଇ ଚାଷୀମାନକର କମାନି ଦୁଇଗୁନା କରବାର୍‌କେ ସରକାର ତହକଉଛନ୍। ଚାଷୀମାନକୁ ସଶକ୍ତ କରବାର୍ ଲାଗି ବହୁତଟେ ନୂଆ ଯୋଜନା ଆରମ୍ଭ କରାଯାଇଛେ। ଚାଷୀମାନକର କମାନି ବଢ଼ଲେ ଓଡ଼ିଶାର ଅର୍ଥନୈତିକ ବିକାଶ ହେଇପାରବା ବୋଲି ମନ୍ତ୍ରୀ ଶ୍ରୀ ମଲ୍ଲିକ କହିଛନ୍। ଯେଉଁ ମୁଖ୍ୟ ଉଦ୍ଦେଶ୍ୟ ରହିଛି ଆମ ପ୍ରିୟ ମୁଖ୍ୟମନ୍ତ୍ରୀଙ୍କର ଯେ ଆଗାମୀ ଦିନରେ ଓଡ଼ିଶା ଏକ ବିକଶିତ ରାଜ୍ୟରେ ପରିଣତ ହେବ, ତେଣୁ ଆପଣମାନଙ୍କର ଭୂମିକା, ଯେଉଁ ଗାଁରେ ରହୁଥିବା, ଗାଁରେ ବସବାସ କରୁଥିବା ଆମର ମତ୍ସ୍ୟଜୀବୀ, ପ୍ରାଣୀପାଳକ, କୃଷକମାନଙ୍କର ବିନା ସହଯୋଗରେ ଓଡ଼ିଶା ଏକ ବିକଶିତ ରାଜ୍ୟରେ ପରିଣତ ହୋଇପାରିବ ନାହିଁ। କାର୍ଯ୍ୟକ୍ରମ ଥି ଖାଦ୍ୟ ଯୋଗାଣ ମନ୍ତ୍ରୀ କୃଷ୍ଣଚନ୍ଦ୍ର ପାତ୍ର ମୁଖ୍ୟ ଅତିଥି ଭାବେ ଯୋଗ ଦେଇଥିଲେ। ଇ ଅବସରେ ଆଜ୍ ସକାଲେ ଓୟୁଏଟି ଭେଟେନାରୀ କଲେଜ ଠାନୁ ବରମୁଣ୍ଡା ପଡ଼ିଆ ତକ୍ ଗୁଟେ ୱାକାଥନ କାର୍ଯ୍ୟକ୍ରମ ହେଇଥିଲା। ଏବା 16 ତାରିଖ ତକ୍ ହେଇଥିବାର ସମାବେଶ ଥି ଭିନ୍ ଭିନ୍ ରାଜ୍ୟୁ ମଇଁଷି, ଗାଏ ଆର୍ କୁକୁରମାନଙ୍କର ପ୍ରଦର୍ଶନୀ ହଉଛେ। କାର୍ଯ୍ୟକ୍ରମର ବିଷୟବସ୍ତୁ ହଉଛେ ମତ୍ସ୍ୟ ଓ ପ୍ରାଣୀ ପାଳନ ଜୀବନ ଜୀବିକା, ଜୈବ ସନ୍ତୁଳନ। ଆପଣମାନେ ଖବର ଶୁନୁଛନ୍ ଆକାଶବାଣୀ ସମ୍ବଲପୁର କେନ୍ଦ୍ରନୁ। ସାରା ଦେଶ ଆଏଜ୍ ପୁଲୱାମା ଶହୀଦ ଯବାନମାନକୁ ଶ୍ରଦ୍ଧାଞ୍ଜଳି ଜନଉଛେ। 2019 ସାଲେ ଜାମ୍ମୁ କାଶ୍ମୀରର ପୁଲୱାମା ଠାନେ ଆତଙ୍କବାଦୀ ଆକ୍ରମଣ ଥି ଶହୀଦ ହେଇଥିବାର ଯବାନମାନକୁ ପ୍ରଧାନମନ୍ତ୍ରୀ ନରେନ୍ଦ୍ର ମୋଦି ଶ୍ରଦ୍ଧାଞ୍ଜଳି ଦେଇଛନ୍। ଦେଶ ଲାଗି ସେମାନକର ସମର୍ପଣ ଆର୍ ବଳିଦାନ ଆଏବା ପିଢ଼ି କେଭେ ଭୁଲି ନାଇଁ ପାରେ ବୋଲି ସାମାଜିକ ଗଣମାଧ୍ୟମ ଜରିଆ ପ୍ରଧାନମନ୍ତ୍ରୀ କହିଛନ୍। ସେନ୍ତା ମୁଖ୍ୟମନ୍ତ୍ରୀ ମୋହନ ଚରଣ ମାଝୀ ଶହୀଦମାନକୁ ଶ୍ରଦ୍ଧାଞ୍ଜଳି ଜନେଇକରି ଦେଶ ଲାଗି ସେମାନକର ସମର୍ପଣ ସବୁବେଲେ ସୁରତା ହେଇକରି ରହେବା ବୋଲି କହିଛନ୍। କେନ୍ଦ୍ରମନ୍ତ୍ରୀ ଧର୍ମେନ୍ଦ୍ର ପ୍ରଧାନ ଭିଲ୍ ଶହୀଦମାନକୁ ଶ୍ରଦ୍ଧାଞ୍ଜଳି ଜନେଇକରି ସେମାନକର ବଳିଦାନ ଆର୍ ବୀରତା ଆତଙ୍କବାଦୀ ବିରୋଧନ ଲଢ଼େଇ ଲାଗି ସବୁଦିନ ପ୍ରେରଣା ଯୋଗାବା ବୋଲି କହିଛନ୍। ଇନ ଜନେଇ ଦିଆଯାଇପାରେ ଯେ ଆତଙ୍କବାଦୀ ଆକ୍ରମଣ ଥି 40 ଜଣ ସିଆରପିଏଫ୍ ଯବାନ ଶହୀଦ ହେଇଥିଲେ। ପୁଲୱାମା ଶହୀଦମାନକୁ ଶ୍ରଦ୍ଧାଞ୍ଜଳି ଦେବାର୍ ଲାଗି ବୁର୍ଲା ଭୀମସାର ମେଡିକାଲ କଲେଜ ସେମିନାର ହଲ୍ ଠାନେ ନ୍ୟାସନାଲ ମେଡିକୋ ସଂଗଠନ ତରଫୁ ଗୁଟେ ଶ୍ରଦ୍ଧାଞ୍ଜଳି ସଭା ହେଇଥିଲା। ବୈଠକ ଥି ଯବାନମାନକର ବଳିଦାନକେ ସୁରତା କରବାର୍ ସହିତେ ଜାତୀୟ ଏକତାର ଆବଶ୍ୟକତା ଉପରେ ଜୋର ଦିଆଯାଇଥିଲା। ସାରା ରାଜ୍ୟ ସମ୍ବଲପୁର ଜିଲ୍ଲା ଯୁଯୁମୁରା ବ୍ଲକ କବରାପାଲି ଗାଁ 100% ଅଟଲ ପେନ୍ସନ୍ ଯୋଜନା ଥି ଯୋଗ୍ୟ ହିତାଧିକାରୀମାନକୁ ସାମିଲ କରିଥିବାର ଗାଁର ମାନ୍ୟତା ପାଇଛେ। ଇତାକେ ନେଇକରି ଭାରତୀୟ ଷ୍ଟେଟ୍ ବ୍ୟାଙ୍କର କ୍ଷେତ୍ର କାର୍ଯ୍ୟାଳୟ ସମ୍ବଲପୁର ତରଫୁ ଏଜ୍ କବରାପାଲି ଗାଁନ ସାମାଜିକ ସୁରକ୍ଷା ଯୋଜନା ଉପରେ ଗୁଟେ ସମାବେଶ ହେଇଥିଲା। ଇ ଅବସରେ ଅଟଲ ପେନ୍ସନ୍ ଯୋଜନା ଥି ହିତାଧିକାରୀମାନକୁ ସାମିଲ କରବାର ସହିତେ ପିଏମ୍ ସୂର୍ଯ୍ୟଘର ଯୋଜନା ଥି 100ନୁ ଅଧିକା ଯୋଗ୍ୟ ହିତାଧିକାରୀଙ୍କୁ ଋଣ ଦିଆଯାଇଥିଲା। କାର୍ଯ୍ୟକ୍ରମ ଥି ଏସ୍ବିଆଇ ଭୁବନେଶ୍ୱର ମଣ୍ଡଳର ମୁଖ୍ୟ ମହାପ୍ରବନ୍ଧକ ଦିନେଶ ପୃଥୀ ଆର୍ ଉତ୍ତରାଞ୍ଚଳ ରାଜସ୍ୱ କମିଶନର ସଚିନ ରାମଚନ୍ଦ୍ର ଯାଦବ କୁନୁଆ ହିସାବେ ଯୋଗ ଦେଇଥିଲେ। ସୁବର୍ଣ୍ଣପୁର ଜିଲ୍ଲା ମହିମା ଖଲିଆପାଲି ଠାନେ ଥିବାର ସନ୍ଥକବି ଭୀମ ଭୋଇଙ୍କର ସମାଧି ପୀଠନ ଚାଲିଥିବାର 5 ଦିନିଆ ମାଘମେଲା ଏଜ୍ ଉଦଯାପିତ ହେଇଯାଇଛେ। ଇ ବଛର ମେଲା ଥି ରାଏଜ୍ ଆର୍ ରାଏଜ୍ ବାହାରୁ ମହିମା ସାଧୁସନ୍ଥଙ୍କର ସହିତେ ଲକ୍ଷାଧିକ ଶ୍ରଦ୍ଧାଳୁ ଯୋଗ ଦେଇଥିଲେ। ମାଘର ଚତୁର୍ଦ୍ଦଶୀ ଆର୍ ପୁନି ଦିନ ବଛରକ ଥରେ ଭୀମ ଭୋଇଙ୍କର ସମାଧି ମନ୍ଦିର ଖୋଲା ଯାଏସି। ସେଥିର୍ ଲାଗି ଇ ଅବସରେ ବହୁତ ଭିଡ଼ ଜମା ହେସନ୍। 5 ଦିନ ତକ୍ ମହିମା ଧର୍ମୀ ଅନୁଗାମୀମାନେ କବିଙ୍କର ଭଜନ କୀର୍ତ୍ତନ କରିଥିଲେ। ବିଶ୍ୱ କଲ୍ୟାଣ ଲାଗି ଫି ଦିନ ସକାଲୁ ଆର୍ ସଞ୍ଜ ବେଲେ ସୂର୍ଯ୍ୟଙ୍କୁ ଅର୍ଘ୍ୟ ଦେଇକରି ଶୂନ୍ୟ ଶରଣ ମାନ୍ୟ ଆର୍ ଧୁନି ଯଜ୍ଞ ବିଲ୍ ହେଇଥିଲା। ଭୀମ ଭୋଇଙ୍କର କାବ୍ୟ କବିତାକେ ନେଇକରି ସାରସ୍ୱତ ଆଲୋଚନା ଚକ୍ର ହେଇଥିଲା। ଇ ଅବସରେ ସମ୍ବଲପୁର ଗଙ୍ଗାଧର ମେହେର ବିଶ୍ୱବିଦ୍ୟାଳୟର ତରଫୁ ସମାଧି ପୀଠନ ନିଆଯାଉଥିବାର ଭିନ୍ ଭିନ୍ ପଦକ୍ଷେପ ଉପରେ କୁଳପତି ପ୍ରଫେସର ଏନ୍ ନାଗାରାଜୁ କ୍ଷେତ୍ର ପରିଦର୍ଶନ କରିଥିଲେ। ପରିଦର୍ଶନ ଉତ୍ତରୁ ସେ କହିଛନ୍। ଦୁଇଟା ଏମ୍, ଗୋଟେ ହେଲା ଭୀମଙ୍କର ପାଦୁକା ଦର୍ଶନ ନେଉ, ତାପରେ ସେକେଣ୍ଡ, ଏନି ଟାଇମ୍ ଆମେ ଏଠିକି ଆସୁ, ଜିଏମ୍ ୟୁନିଭର୍ସିଟିରେ ଚେୟାର ଅଛି, ଆଉ ସେ ଚେୟାରର ମୁଖ୍ୟ ଉଦ୍ଦେଶ୍ୟଟା ହେଉଛି ରିସର୍ଚ୍ଚ କରିବା, ଆଉ ସେ ରିସର୍ଚ୍ଚଟାକୁ ଲୋକଙ୍କ ଆଗରେ ରଖିବା। ଆମେ ଗୋଟେ ବିରାଟ ଗୋଟେ ପ୍ରପୋଜାଲଟା ଦେଇଛୁ, ଯୋଉଟା it combines digitization of Khaliapili, research on manuscripts or translation of manuscripts and Bhima Bhoi literature into other Indian languages. By Kannada already ହେଇସାରିଲାଣି, ଏବେ ହିନ୍ଦୀ, ବେଙ୍ଗଲୀ ଆଉ ମରାଠୀ ଆମେ ଇଏ ରଖିଛୁ। ବୌଦ୍ଧ ଜିଲ୍ଲାସ୍ତରୀୟ ପ୍ରାକୃତିକ ବିପର୍ଯ୍ୟୟ ଆର୍ ଇତାର ମୁକାବିଲା ବାବଦେ ଗୁଟେ ପ୍ରସ୍ତୁତି ବୈଠକ ଜିଲ୍ଲାପାଳ ସୁବ୍ରତ କୁମାର ପଣ୍ଡାଙ୍କର ଅଧ୍ୟକ୍ଷତା ଥି ହେଇଯାଇଛେ। ବୈଠକ ଥି ଆବା ଖରା ଦିନେ ପିଇବାର ପାଏନ୍ ଆର୍ ଝାଉଁ ମୁକାବିଲା କରବାର୍ ଲାଗି ଆଲୋଚନା ହେଇଥିଲା। ଖରାଦିନେ ଜିଲ୍ଲାର ଫି ବ୍ଲକ, ତହସିଲ, ଡାକ୍ତରଖାନାନ କଣ୍ଟ୍ରୋଲ ରୁମ୍ ଖୋଲିକରି ଲୁକ୍କୁ ଦରକାରୀ ସେବା ଯୋଗାବାର୍କେ ଜିଲ୍ଲାପାଳ ନିର୍ଦ୍ଦେଶ ଦେଇଛନ୍। ଡାକ୍ତରଖାନା, ଅଙ୍ଗନବାଡ଼ି କେନ୍ଦ୍ର ଆର୍ ଶିକ୍ଷାନୁଷ୍ଠାନମାନକେ ଓଆରଏସ୍ ପ୍ୟାକେଟ୍ ମହଜୁଦ ରଖବାର୍, ଅଚଳ ନଲକୁଆଁ ସଜାବାର୍ ଆର୍ ପାଏନ୍ ଅଭାବ ଥିବା ଗାଁମାନକେ ଟ୍ୟାଙ୍କର ଜରିଆ ପାଏନ୍ ପହୁଞ୍ଚାବାର ବ୍ୟବସ୍ଥା କରବାର୍କେ ଜିଲ୍ଲାପାଳ ଅଧିକାରୀମାନକୁ ନିର୍ଦ୍ଦେଶ ଦେଇଛନ୍। ବିଶ୍ୱ ରେଡିଓ ଦିବସ ଅବସରେ ଭୁବନେଶ୍ୱର ଠାନେ ଗୁଟେ କାର୍ଯ୍ୟକ୍ରମ ଥି ନୂଆପଡ଼ା ଜିଲ୍ଲାର ସିନାପାଲିର ରେଡିଓ ସ୍ୱର ସଙ୍ଗମକେ ସୁରଭି ପ୍ରଜ୍ଞା ସମ୍ମାନ 2025 ଦିଆଯାଇଛେ। ରେଡିଓ ସ୍ୱର ସଙ୍ଗମର ଇ ସଫଳତାକେ ନେଇକରି ଜିଲ୍ଲାନ ଖୁବ୍ ଉଷ୍ନାକି ଦେଖାଦେଇଛେ। ରାଏଜେ ତାତି ବଢୁଛେ, ହେଲେ ରାତିର୍ ତାପମାତ୍ରା ଟିକେ କମିଛେ। ଆଏବା 3 ଦିନ ଉତରୁ ସବୁନୁ କମ୍ ତାତି 2ରୁ 3 ଡିଗ୍ରୀ ତକ୍ ବଢ଼ବା ବୋଲି ଭୁବନେଶ୍ୱର ଆଞ୍ଚଲିକ ପାଣିପାଗ ବିଜ୍ଞାନ କେନ୍ଦ୍ର ଅନୁମାନ କରିଛେ। ଗଲାକାଲି ରାଜ୍ୟର 11ଟା ସହରର ଦିନର ତାପମାତ୍ରା 33 ଡିଗ୍ରୀ ଉପରେ ରହିଥିଲା। ରାଜ୍ୟର ସବୁନୁ ଜହ ତାତି ଏଜ୍ ଅନୁଗୁଳନ 34 ଡିଗ୍ରୀ ସେଲସିୟସ ରେକର୍ଡ କରାଯାଇଥିଲା। ଶେଷେ ମୁଖ୍ୟ ଖବର ଫେର୍ ଘାଏ। ରାଏଜେ 2027 ମସିହା ତକ୍ ସରକାର ତିଆର କରବେ 25 ଲାଖ ଲକ୍ଷପତି ଦିଦି, କହେଲେ ମୁଖ୍ୟମନ୍ତ୍ରୀ। ବିଧାନସଭାନ ଆଗତ ହେଲା ରାଜ୍ୟପାଳଙ୍କର ଅଭିଭାଷଣ ଉପରେ ଧନ୍ୟବାଦ ପ୍ରସ୍ତାବ। ରାଏଜେ ଖୁବ୍ ଜଲଦି ଗଠନ କରାଯିବା ନିଗମ, କମିଶନ ଆର୍ ଜିଲ୍ଲା ଯୋଜନା ବୋର୍ଡ। ପୁଲୱାମା ଶହୀଦ ଯବାନମାନକୁ ସାରା ଦେଶ ଜନାଲା ଶ୍ରଦ୍ଧାଞ୍ଜଳି ଆଉର୍ ଉଦଯାପିତ ହେଲା ଖଲିଆପାଲିର ମାଘମେଲା। ଆଜିର ଆଞ୍ଚଲିକ ଖବର ଏନ ଶେଷ ହେଲା। ଜୁହାର।